ଆପଣଙ୍କର ନିହାତି ଯେକୌଣସି ବ୍ୟାଙ୍କରେ ତ ପାସବୁକ୍ ଅଛେ ଆଜ୍ଞା। ଯେକୌଣସି ବ୍ୟାଙ୍କରେ ଯଦି ପାସବୁକ୍ ଅଛେ ବୋଇଲେ ଇ ଭିଡ଼ିଓଟା ଆପଣମାନେ ଲାଷ୍ଟ ପତେ ଦେଖନ୍। ଆଜି ମୁଇଁ ନେଇ କହେଁ ଯେ ଆପଣକେ ହ୍ୟାକର ମାନେ ହ୍ୟାକ୍ କରବେ କି ଏନ୍ତା ସାଇବର ଆଟାକ୍ ବିଷୟରେ ମୁଇଁ ଟୋଟାଲ ନାଇଁ କହେଁ। ଆଜି ମୁଇଁ ଆପଣକେ କହିବି ଯେ ବିଭିନ୍ନ ପ୍ରକାର ଆପଣ ଯେନ୍ ବ୍ୟାଙ୍କରେ ଖାତା ଖୋଲିଛନ୍, କେନ୍ କେନ୍ ବେନିଫିଟ୍ ମାନେ ହଉଛେ ଆର୍ କେନ୍ କେନ୍ ଲସ୍ ମାନେ ହଉଛେ, ସେ ବିଷୟରେ ମୁଇଁ ଆପଣକେ ଜଣାବି ଆଜ୍ଞା। ପୁରା ଧ୍ୟାନ ଦେଇକରି ଦେଖନ୍, ତନ୍ ମନ୍ ଧନ୍ ଦେଇକରି, ଧନ୍ ତ ନାଇଁ, ତନ୍ ମନ୍ ଟିକେ ଦେଇକରି ଦେଖନ୍, ଆରାମସେ ଜାଣିପାରବେ, ବୁଝିପାରବେ ଆଜ୍ଞା। ଆପଣ ଜାଣିଥିବେ, ଛୁଆ ଜନମ ହେଇକରି 6 ମାସ ଗଲା ପରେ କମ୍ପଲସରି ସମସ୍ତେ ଖାତା ଖୋଲୁଛନ୍ ଆଜ୍ଞା। ଇ ଡିଜିଟାଲ ଦୁନିଆନେ କିଏ ସୁକନ୍ୟା ଖୋଲଲା ତ କିଏ କେତେ ପ୍ରକାର ସ୍କିମ୍ର ଲାଗି ଛୁଆର ଲାଗି ବ୍ୟବସ୍ଥା କରୁଛନ୍ ଆକାଉଣ୍ଟ। ତାର ସଙ୍ଗେ ସଙ୍ଗେ ଆମେ କାଁ କରୁଛୁଁ ଆଜ୍ଞା, ଇ ଡିଜିଟାଲ ଦୁନିଆନେ ବିଭିନ୍ନ ପ୍ରକାର ଆକାଉଣ୍ଟ ଖୋଲୁଛୁଁ। କେନ୍ ଗୁଟେ କହିଦେଲା ସେ ବ୍ୟାଙ୍କରେ ଭଲ୍, ଚାଲ ସେ ବ୍ୟାଙ୍କରେ ଗୁଟେ ଖାତା ଖୋଲିଦିଅ, ବାସ୍, ଜିରୋ ବାଲାନ୍ସ ତ ହେଇଯାଉଛେ, ମୋବାଇଲନେ ତ ହେଇଯାଉଛେ ଆକାଉଣ୍ଟ। ଖୋଲବା ଲାଗି କେଁ ପଇସା ସରୁଛେ କେଁ? ବାସ୍, ଖାଲି ଆଗଲି ସୁନା ବ୍ୟାଙ୍କକେ ଯାଉଥିଲେ, ଅସୁବିଧା ହଉଥିଲା ଖାତା ଖୋଲବା ଲାଗି। ଇ ଡିଜିଟାଲ ଜମାନାନେ ଆଜ୍ଞା ଘରେ ବସିକରି ମୋବାଇଲନେ ବି ଆକାଉଣ୍ଟଟେ ଖୋଲି ହେଇଯାଉଛେ। କିନ୍ତୁ କେତେ ଶ୍ରଦ୍ଧା ହିସାବେ ଖୋଲବେ, ତାର ଭୋଗଟା ଆପଣମାନେ ପଛେ ପାଇବେ। କେନ୍ତା ପାଇବେ, ସବୁ ଡିଟେଲ ମୁଇଁ ଆପଣଙ୍କୁ ଜଣେଇ ଦଉଛେ ଆଜ୍ଞା, ଯେନ୍ଟାକି ଆପଣ ଧ୍ୟାନ ଦେଇକରି ଦେଖୁଥନ୍, ଆରାମସେ ଜାଣିପାରବେ ଆଜ୍ଞା। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲକେ ନୂଆ କରି ଭିଜିଟ୍ କରୁଥିବେ, ଶ୍ରଦ୍ଧା ହେଇକରି ସବସ୍କ୍ରାଇବ୍ କରୁଥିବେ ବୋଇଲେ ଯେତେବେଲେ ଯେନ୍ ଅପଡେଟ୍ ଆସବା, ଆରାମସେ ହସି ଖୁଲିକରି ଦେଖବା ଲାଗି ପାଇପାରବେ ଆଜ୍ଞା। ପହଲା ଗୁଟେ କଥା ଆମେ ଆଲୋଚନା କରମୁ। ଆପଣ ଦେଖନ୍ ଆଜ୍ଞା, ଇ ଡିଜିଟାଲ ଦୁନିଆନେ ଆପଣ ନିହାତି କମ୍ପଲସରି ଏନ୍ତା କୌଣସି ଲୋକ୍ ନାଇଁ ନା ଯେ ତାର ଦୁଇଟା ତିନିଟା ଆକାଉଣ୍ଟ ନାଇଁ ନା ବୋଲିକରି ଆଜ୍ଞା। କମ୍ପଲସରି ଅଛେ। କାଁ କାଜେ ଇ ବ୍ୟାଙ୍କ ବାଲେ ଭଲ୍ ହେବା, ସେ ବ୍ୟାଙ୍କ ବାଲେ ଭଲ୍ ହେବା। ମୋର୍ ନେ ବି ଅଛେ ଆଜ୍ଞା, ମୁଇଁ ବି ଦୁଇ ତିନିଟା ଆକାଉଣ୍ଟ ବି ଖୋଲିଛେଁ। ଆର୍ ଇ ଭଳିଆ ପରିସ୍ଥିତି ହେଉଛେ ଯେନ୍ଟାକି ଆପଣକେ ଜାଣବା ନିହାତି 100% ଦରକାର ଏ। ଯଦି ନେଇ ଜାଣବେ, ଆପଣଙ୍କର ପଇସା ଇ ଜାଗାରେ ବହୁତ ପରିମାଣରେ କ୍ଷତି ହେବା, ଲସ୍ ହେବା। ଲାଷ୍ଟକେ ଆପଣ କହେବେ, ସତ୍ କହୁଥିଲା ରେ ବୁଆ, ପୁରା ବିଚରା ଟେକ୍ନିକାଲ ସୁରଜ ଚ୍ୟାନେଲ ଭିଡ଼ିଓ ଗୋଟେ କହିଥିଲା, ନାଇଁ ସତ୍ କଥା ହେ ବୋଲି ଭାବବେ ଆଜ୍ଞା। ଖାଇଲା ବେଲେ ନାଇଁ ହେଲେ ବି ଅଲଗା ଟାଇମ୍ରେ ବି ଆପଣମାନେ ହେତାବେ ଆଜ୍ଞା, ହେତ୍କି ମୁଇଁ ଗ୍ୟାରେଣ୍ଟି ଦଉଛେଁ। ପହଲା ମୁଇଁ ଆଲୋଚନା କରୁଛେଁ, ଯେନ୍ଟାକି ଆମେ SBI ଠାନୁ ଆରମ୍ଭ କରିକରି, କାନାରା ବ୍ୟାଙ୍କ ଠାନୁ ଆରମ୍ଭ କରି, ବରୋଦା ଠାନୁ ଆରମ୍ଭ କରି ବିଭିନ୍ନ ପ୍ରକାର ବ୍ୟାଙ୍କରେ ଆମେ ଖାତାଟା ଗୋଟେ ଗୋଟେ ଖୋଲୁଛୁଁ, free of cost, zero account ବୋଲିକରି କିମ୍ବା ବିଭିନ୍ନ ପ୍ରକାର ଆକାଉଣ୍ଟ ବୋଲିକରି। ଆପଣ ଆକାଉଣ୍ଟରେ କେତେ ଟଙ୍କା ରଖିପାରବେ ନା, ସେଭିଂ ଆକାଉଣ୍ଟରେ ଆଜ୍ଞା ଆପଣ 10 ଲକ୍ଷ ଟଙ୍କାରୁ ଯଦି ଅଧିକା ଟ୍ରାଞ୍ଜାକ୍ସନ୍ କରୁଛନ୍ ବୋଇଲେ ଆପଣକେ ଇନକମ୍ ଟ୍ୟାକ୍ସ ଦେବାକେ ପଡ଼ବା। ଇ କଥା ମନେ ରଖିଥନ୍। ଆପଣ କେନ୍ତା ଭାବୁଥିବେ, ଆମେ କେନେ ପେଇମୁ ଯେ 10 ଲକ୍ଷ ଟଙ୍କା ରଖମୁ ରେ ବୁଆ ବୋଲୁଥିବେ। ସତ୍ କଥା ବି, କେନେ ପାଇବେ ପଇସା, ଆର୍ ସେ ପଇସା କେନ୍ତା କରି ହଉଛେ ମୁଇଁ ଆପଣକେ ବତେଇଦେବି ଆଜ୍ଞା। ଆପଣ କମ୍ପଲସରି ତିନିଟା ଚାରିଟା ଆକାଉଣ୍ଟ ତ ଅଛେ ଏକା, ସେ ଆକାଉଣ୍ଟରେ କେନ୍ତା କରି ପଇସା ହଉଛେ। ଆପଣ ଜାଣିଥିବେ, କେନ୍ ଗୁଟେ ବାହାର ରାଜ୍ୟକେ ଯାଇଛେ ବୋଲେ ସେ ଆପଣଙ୍କର ଆକାଉଣ୍ଟରେ ପଇସା ପଠେଇ ଦଉଛେ, କିମ୍ବା ନାଇଁ ହେଲେ ଏ ଗ୍ରୁପ୍ ବାଲା ଲୋନ୍ ବି ପଇସା ବି ଆପଣମାନେ ଆନିକରି ଉଠଉଛନ୍, କିମ୍ବା ନାଇଁ ହେଲେ ଆପଣଙ୍କର ଆକାଉଣ୍ଟରେ ଫୋନ୍ପେ ନେ ଅଲଗା ଲୋକମାନେ ବି ଆପଣଙ୍କର ଆକାଉଣ୍ଟକେ ପଇସା ପଠେଇ ଦଉଛନ୍ ଆଜ୍ଞା। ସେ ପଇସା ଆସି ଆସିକରି ଆପଣଙ୍କର ଆକାଉଣ୍ଟରେ କାଁ ହେବା, ଅଧିକା ଟ୍ରାଞ୍ଜାକ୍ସନ୍ ହେଇଯିବା। ଆପଣ ଭାବୁଥିବେ ଚାର୍ ପାଞ୍ଚଟା ଆକାଉଣ୍ଟ ତ ଅଛେ, ଇ ଆକାଉଣ୍ଟରେ 10,000 ଉଠେଇଦେମି, ଆର୍ ଗୁଟେ ବ୍ୟାଙ୍କରେ 10,000 ଉଠେଇଦେମି, କେନ୍ ସୋର୍ ପାଇବା? ଆପଣ ଭାବୁଥିବେ ବ୍ୟାଙ୍କ ସୋର୍ ପାଇବା ଆଜ୍ଞା। ଆପଣର ଯେତ୍କିଟା ଆକାଉଣ୍ଟ ଅଛେ, କେନ୍ ଆକାଉଣ୍ଟରେ ଇ ବର୍ଷ କେତେ ଟ୍ରାଞ୍ଜାକ୍ସନ୍ ହେଲା, ସବୁ ରିପୋର୍ଟ ଯେନ୍ଟାକି RBI କେ ଦେବା ବ୍ୟାଙ୍କ ଆଜ୍ଞା। ଇ କଥା ମନେ ରଖିଥନ୍। ଆପଣଙ୍କର ତିନିଟା, ମନେ କରାଯାଉ ଆପଣଙ୍କର ତିନିଟା ବ୍ୟାଙ୍କରେ ଆକାଉଣ୍ଟ ଅଛେ, ଆର୍ ତିନିଟା ବ୍ୟାଙ୍କରେ ଯଦି ଆପଣ ହାଏଷ୍ଟ ଟ୍ରାଞ୍ଜାକ୍ସନ୍ ହଉଛେ ବୋଇଲେ ସାଙ୍ଗେ ସାଙ୍ଗେ ବ୍ୟାଙ୍କ ତାଙ୍କ ପ୍ରୋଭାଇଡ଼ କରବା RBI department, ଯେ ଆମର ଇଣ୍ଡିଆର ଯେନ୍ଟାକି ରହୁଛେ RBI governor ଇଣ୍ଡିଆର। ତ ସେମାନଙ୍କର ପାଖେ ପଠାଲା ପରେ ଆପଣଙ୍କର ଇନକମ୍ ଟ୍ୟାକ୍ସ କଟବା ଆଜ୍ଞା। ଇ କଥା ଗୋଟେ ଧରିଥନ୍। ଆର୍ ଇନକମ୍ ଟ୍ୟାକ୍ସ ଯଦି ଭରୁଛନ୍ ବୋଇଲେ ଆପଣଙ୍କର ପଇସାଟା ରିଫଣ୍ଡ ହେସି। କେନ୍ତା କରି ଆପଣଙ୍କର ମନ ଇଚ୍ଛା ଟ୍ରାଞ୍ଜାକ୍ସନ୍ ହଉଛେ ନା, ଫୋନ୍ପେରେ ବି ଆପଣମାନେ ବହୁତ ପ୍ରକାର ଟ୍ରାଞ୍ଜାକ୍ସନ୍ କରୁଛନ୍। ବାହାର ରାଜ୍ୟକେ ଗଲା ଆଜ୍ଞା ମାନେ ବି ଆପଣଙ୍କର ଆକାଉଣ୍ଟରେ ପଠେଇ ଦଉଛନ୍। ଆପଣଙ୍କର ପଡ଼ା ପାଟକି, ଏ ବାବୁରେ, ସେ ହେନର୍ ପଇସା ଟିକେ ପଠେଇ ଦେବୁ ତ ବୁଆ, ଦେଖ ତୁ ହେନକେ ପଠେଇ ଦେ 15,000 ଟଙ୍କା। ତୁମର ଆକାଉଣ୍ଟ ନମ୍ବର, ଏମକାର ଆକାଉଣ୍ଟ ନମ୍ବର ଦେସି ନା ଫୋନ୍ପେ ନମ୍ବର ବୋଲବେ, ସେ ବେଲକେ ଆପଣଙ୍କର ଆକାଉଣ୍ଟରେ ଗୋଟେ ଟ୍ରାଞ୍ଜାକ୍ସନ୍ ବଢ଼ିଯିବା ଆଜ୍ଞା। ଏଇ ଭଳିଆ ଟ୍ରାଞ୍ଜାକ୍ସନ୍ ବଢ଼ବା ଦ୍ୱାରା RBI କେ ସିଧାସଳଖ ପଡ଼ିଯାଉଛେ, ଯେନ୍ଟାକି ଇନକମ୍ ଟ୍ୟାକ୍ସର ପ୍ରଭାବ ଆଜ୍ଞା। ତାପରେ ଆପଣଙ୍କର ନୋଟିଫିକେସନରେ ଆପଣଙ୍କୁ ଇନକମ୍ ଟ୍ୟାକ୍ସ ଭରବାକେ ପଡ଼ବା। ତାପରେ ଇନକମ୍ ଟ୍ୟାକ୍ସ ଯେତେବେଲେ ଭରବେ, ତାପରେ ଆଜ୍ଞା ଆପଣଙ୍କର ଯେନ୍ ରାସନ କାର୍ଡ଼ ଚଉଲ୍ ମୁଠେ ଯେନ୍ ନେଇ ପଉଛନ୍ କେ ଗିଦେ, ହାଟା ବି ସ୍ୱାହା ହେଇଯିବା। ତାପରେ ମୋର୍ କଥା ହେତାବେ ଆଜ୍ଞା। ଯେନ୍ ଆଜ୍ଞା ମାନେ 10 ଲକ୍ଷରୁ ଅଧିକା ଟ୍ରାଞ୍ଜାକ୍ସନ୍ କରୁଛନ୍, ସେମାନକେ ଇନକମ୍ ଟ୍ୟାକ୍ସ ଫାଇଲଟା ନିହାତି କରବାକେ ପଡ଼ବା ଆଜ୍ଞା। ଇନକମ୍ ଟ୍ୟାକ୍ସ ଫାଇଲ୍ ଯଦି ରିଫଣ୍ଡ କରବେ ବେଲେ ଆପଣକେ ଗୁଟେ ଜିନିଷ୍ ବେନିଫିଟ୍ ହଉଛେ, ଲୋନ୍ ଆନବା ଲାଗି ଆପଣକେ ବହୁତ ପ୍ରକାର ସୁବିଧା ହେସି, ଯେନ୍ ଆଜ୍ଞା ମାନେ ଅଧିକା ଟ୍ରାଞ୍ଜାକ୍ସନ୍ କରସନ୍ ଆଜ୍ଞା, ଯେନ୍ ମାନେ ବିଜନେସ୍ କରୁଛନ୍ ସେମାନେ। ଆର୍ ବେଶୀ କରି ଆମର ଗାଁ ଗହଲି ମନକେ ଦେଖନ୍, ଇ ଯେନ୍ ଫୋନ୍ପେ ଲାଗି ଆପଣଙ୍କର ଆକାଉଣ୍ଟ ଗୁଟେ ଗୁଟେ କରି କରି ବିଭିନ୍ନ ପ୍ରକାର ଟ୍ରାଞ୍ଜାକ୍ସନ୍ ହଉଛେ। ସେ ଟ୍ରାଞ୍ଜାକ୍ସନ୍ ଯଦି ଅଧିକା ବଢ଼ବା ବୋଇଲେ ଆପଣଙ୍କର ଆଜ୍ଞା ଆକାଉଣ୍ଟରେ ଯେତେବେଲେ ବ୍ୟାଙ୍କକେ ପ୍ରିଣ୍ଟ କରିଯିବେ, ବ୍ୟାଙ୍କ ବାଲେ ବି ଆପଣକେ ମନା କରବେ ଆଜ୍ଞା। ଇ ଜାଗାରେ ଗୁଟେ ମନେ ରଖିଥନ୍। ଆଉ ଗୁଟେ କଥା ଦେଖନ୍, ଆପଣ ତିନିଟା ଚାରିଟା ବ୍ୟାଙ୍କରେ ଆପଣ ଖାତା ଖୋଲିଲା ଦ୍ୱାରା ଆପଣଙ୍କର କେନ୍ଟା ଲସ୍ ହେଲା ନା, ଆପଣ ଏଟିଏମ୍ ତ ଥିବା ଆଜ୍ଞା ତିନି ଚାରିଟା ଲେଖା। ଏବ ଡେଟ୍ରେ ଏଟିଏମ୍ ଆଜ୍ଞା 300 ଟଙ୍କା ପତେ ହେଇଗଲା ନା ଆଜ୍ଞା, ଆନୁଆଲ୍ ଚାର୍ଜ। କେତେ ଟଙ୍କା? 300 ଟଙ୍କା। 300 ଟଙ୍କା ହେଲା, 3 ତିରି 9 ବୋଇଲେ 900 ଟଙ୍କା ତିନିଟା ଆକାଉଣ୍ଟରେ ପଲେଇଗଲା। ତାପରେ ଏସ୍ଏମ୍ଏସ୍ ଚାର୍ଜ ଲାଗି ଆପଣକେ 10-11 ଟଙ୍କା କି 15 ଟଙ୍କା, ସେଟା ବ୍ୟାଙ୍କ ଜାନିକରି ନେସି, ସବୁ ବ୍ୟାଙ୍କର ସମାନ ନାଇନେ, ସେ ହିସାବେ ଆପଣଙ୍କର ପଇସା ଯିବା ଆଜ୍ଞା। ଏକରେ ଆଉ ଗୁଟେ ରହେଲା, ଆପଣଙ୍କର ମିନିମମ୍ ବାଲାନ୍ସ ଆପଣ ମେଣ୍ଟେନାନ୍ସ କରି ନାଇଁ ପାରବେ ବୋଇଲେ ସେନେ ବି ଆପଣଙ୍କର ଲସ୍ ହେଇଯାଉଛେ ଆଜ୍ଞା। ସେନେ ବି ଆପଣ ମିନିମମ୍ ବାଲାନ୍ସ ଯଦି ଆପଣ ମେଣ୍ଟେନାନ୍ସ ନାଇଁ କଲେ ବି ବ୍ୟାଙ୍କ ସେଟା ଆପଣକେ ଚାର୍ଜ କାଟବା। ଇ କଥା ଗୁଟେ ବି ଆପଣ ଧ୍ୟାନ ଦେଇକରି ସୋର୍ ରଖିଥନ୍ ଆଜ୍ଞା। ଆପଣମାନେ ତିନ୍ ତିନ୍ଟା ଚାର୍ ଚାର୍ଟା ବ୍ୟାଙ୍କ ଆକାଉଣ୍ଟ କାଏଁଥି ଲାଗି ଖୁଲିଛନ୍ ନା କେନ୍ ବ୍ୟାଙ୍କରେ କେନ୍ ପ୍ରକାର ସୁବିଧା ଦଉଛେ ବୋଲିକରି। ହଁ, କେନ୍ ଆଜ୍ଞା ମାନକେ ତିନ୍ଟା ଚାର୍ଟା ଆକାଉଣ୍ଟରେ ସୁବିଧା ରହେବା, ଯେନ୍ ଆଜ୍ଞା ମାନେ ଆକାଉଣ୍ଟକେ ଠିକ୍ ଭାବରେ ମେଣ୍ଟେନାନ୍ସ କରି ପାରୁଥିବେ, 1000ରୁ ଅଧିକା ପଇସାଟା ରଖବାକେ ପଡ଼ବା ଆଜ୍ଞା। ତ ଆକାଉଣ୍ଟ ଜାନିକରି ହେସି, ଆପଣଙ୍କର ଗଲା ଏଚଡିଏଫସି ବ୍ୟାଙ୍କରେ କରୁଛନ୍ ବୋଇଲେ 5000 ଟଙ୍କା କମ୍ପଲସରି ସେଭିଂ ଆକାଉଣ୍ଟ ଲାଗି, ଆଇସିଆଇସି ବ୍ୟାଙ୍କରେ ବି ଆପଣଙ୍କର 10,000ରୁ ଷ୍ଟାର୍ଟିଂ 5000 ଏନ୍ତା ରହିଯାଉଛେ। ଠିକ୍ ବିଭିନ୍ନ ପ୍ରକାର ବ୍ୟାଙ୍କରେ ବିଭିନ୍ନ ପ୍ରକାର କଥା ହିସାବେ ଆକାଉଣ୍ଟରେ ବାଲାନ୍ସଟା ଡିପୋଜିଟ୍ କରବାକେ ପଡ଼ସି ଆଜ୍ଞା। ମୁଇଁ ଇନେ ଆପଣକେ ସାଫ ସାଫ ମନା କରୁଛେଁ, ଯଦି ଆପଣଙ୍କର ପାସବୁକ୍ ଅଛେ ଆଉ ଅଜଣା ଲୋକ୍ ଠାନୁ ଆରମ୍ଭ କରିକରି ଆପଣଙ୍କର ବିଭିନ୍ନ ପ୍ରକାର ସାଙ୍ଗସାଥି ବି କହେବା, "ବାବୁରେ, ମୁଇଁ ତୋର୍ ଆକାଉଣ୍ଟକେ ପଇସା ପଠେଇ ଦଉଛେଁ, ଟଙ୍କା 10,000 ମକେ ଉଠେଇ କରି ମକେ ଆଣିଦେବୁ, ତୋର୍ ଫୋନ୍ପେ ନମ୍ବର ଦେ, ମୁଇଁ ପଠେଇ ଦଉଛେଁ ପଇସା ପତର୍, ତୋର୍ ଆକାଉଣ୍ଟରେ ଆଣବୁ।" ଆର୍ ଆପଣକେ ଟେକି ଦେବେ ଆଜ୍ଞା, "ହଏ, ଏମକା ବାବୁର୍ ଆକାଉଣ୍ଟରେ ପକେଇଦେଲେ ବୁଆ, ସାଙ୍ଗେ ସାଙ୍ଗେ ତାର୍ ଏଟିଏମ୍ ନେ ଫୋର୍ସ କରି ପଇସା ବାହାରି ଆଇସି ଏଟିଏମ୍ ନେ" ବୋଲବେ। ତ ସେ ଟାଇମ୍ ଆପଣ ବି ଟେକି ହେଇଯିବେ, ସତେ କି ରାବଣ ସରକ୍ କି ନିଶାନ ନେଲା ବାଗି ଲାଗ୍ବା ଆପଣକେ ଆଜ୍ଞା। ଇ କଥା ସୋର୍ ରଖିଥିବେ। ଆର୍ ସରଦା ହେଇକରି ସେ ପଇସା, ତାଙ୍କର ପଇସା ଆଣିକରି ଉଠେଇକରି ଆପଣ ଦେବେ, କିନ୍ତୁ ଆପଣ ଭାବି ନାଇଁ ପାରବା, ଇ ଜାଗାରେ ଆପଣକେ ଆରବିଆଇ ବ୍ୟାଙ୍କ ଆପଣକେ ନଜର ରଖିଛେ ଆଜ୍ଞା। ଇ ନଜରରେ ଆପଣ କେନ୍ତା କରି ବଞ୍ଚବା ଲାଗି ହେଲେ ଆପଣ ଅଲଗା ଲୋକର ପଇସା ଆପଣଙ୍କର ଆକାଉଣ୍ଟରେ ନାଇଁ କରନ୍। ବ୍ୟାଙ୍କ ଯେତେବେଲେ ଆପଣଙ୍କର ଇନକମ୍ ଟ୍ୟାକ୍ସଟା ନୋଟିସ୍ ହେବା, ଆପଣଙ୍କର ଟିକନିକ୍ ପଚରାବା, କାଏଁଥିର୍ ପଇସା ଆସଲା, କେନ୍ ଜାଗାରୁ ପଇସା ଆସଲା, କାଏଁ କାଜେ ଗଲା, ଏନ୍ତା ବିଭିନ୍ନ କଥା ଆପଣକେ ଇନକମ୍ ଟ୍ୟାକ୍ସ ବାଲେ ଆପଣକେ ପଚରାବେ, ଯେତେବେଲେ ବ୍ୟାଙ୍କଟା ନୋଟିସ୍ ପଠାବା ଆରବିଆଇକେ ଆଜ୍ଞା, ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟକେ। ତ ସେଥିର୍ଲାଗି ଆପଣକେ ଟିକେ କେୟାରଫୁଲରେ ଆପଣଙ୍କର ବ୍ୟାଙ୍କଟା ୟୁଜ୍ କରନ୍। ଯଦି ଆପଣଙ୍କର ଅଧିକା ଯଦି ବିଜନେସ୍ କରବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣ କରେଣ୍ଟ ଆକାଉଣ୍ଟ ଖୋଲି ପାରବେ, ଆର୍ ଯାହାଦ୍ୱାରା ଇନକମ୍ ଟ୍ୟାକ୍ସଟା ବାନ୍ଧି ପାରବେ। ଯଦି 10 ଲକ୍ଷରୁ ଅଧିକା ଯଦି ଆପଣମାନେ ଟ୍ରାଞ୍ଜାକ୍ସନ୍ କରୁଛନ୍ ବୋଇଲେ ଆପଣମାନକେ ନିହାତି ଭାବରେ ଆପଣ ଆଇଟିଆର୍ ରିଟର୍ନ ଫାଇଲ୍ଟେ କରବାକେ ପଡ଼ବା ଆଜ୍ଞା। ଆଶା କରୁଛେଁ ଆପଣମାନେ ନିହାତି ଭାବରେ ବୁଝି ସାରିଥିବେ। ଯଦି ଆପଣଙ୍କର କୌଣସି ଡାଉଟ୍ ଅଛେ, ନିହାତି ଆମର କମେଣ୍ଟ ସେକ୍ସନରେ କମେଣ୍ଟ କରି କରି ପଚରାଇ ପାରବେ ଆଜ୍ଞା। ହସି ଖୁଲି କରି କମେଣ୍ଟ ଦିଅନ୍, ମକେ ବି ଉସତ ଲାଗ୍ବା ଏନ୍ତା ଭିଡ଼ିଓ ବନାବା ଲାଗି।